ନମସ୍କାର, ଜୟ ଶ୍ରୀ ଜଗନ୍ନାଥ। ଆପଣମାନଙ୍କୁ ସମସ୍ତଙ୍କୁ ବବିତା କୁକିଂ ଆଣ୍ଡ ବ୍ଲଗିଂ ଚ୍ୟାନେଲ୍‌କେ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ତ ଏଇଟା ଦେଖୁନ୍, ମୁଇଁ ସକାଳୁ ଯାଇଥିଲି ଏଇଟା ବାରିଆଡ଼କେ ମାଖନ ଶାଗ ଟିକେ ତୁଲବାର୍ ଲାଗି। ତ ମାଖନ ଶାଗ, କଲା ଆଉ ମାଖନ ଗୋଟେ ବି ଆଣିକିରି ଆସଲି। ତ ଦେଖୁନ୍, କେତେ ବଡ଼ଟା ଗୋଟେ କଲା ହେଇଛେ ଯେ। ତ ମାଖନ ଲହଟାକେ କାଟିଦେମି ଇଏ ବୋଇଲେ, ତ ମୁଇଁ ହେଥିର୍ଲାଗି ଶାଗ ଟିକେ ନେଇକିରି ରାନ୍ଧମା ବୋଲିକିରି ଏଟା ଯାଇକିରି ଆନୁଥିଲି। ତ କାଟିଦେଲେ ଆଉ ନାଇଁ ମିଲେ ଫେର୍ ଗଲା ବର୍ଷେ। ତ ହେଥିର୍ଲାଗି ଶାଗକେ ପୁରା ଡଙ୍କ ଡଙ୍କ କରି ଆନଲି। ଆଜି ମାଖନର ହିଁ ତିନିଟା ଆଇଟମ୍ ମୁଇଁ କରମି। ମାଖନକେ ତ ଡାଲିରେ ବି ଟିକେ ଲଗାମି, ଆଉ ମାଖନ ଶାଗ ରାନ୍ଧମି, ମାଖନ ଡଙ୍କର ଗୋଟେ ରାଇ କରମି। ଆଉ ତ ଦେଖମା ଫେର୍ ଆଗକେ ମୁଇଁ କେନ୍ତି କେନ୍ତି କି ସବୁ କାଣା କରୁଛେଁ। ତ ଏଟା ମୁଇଁ ସବୁ ତୋଳିକିରି ପହଲା ଧରି ଆନୁଛେଁ ଘରକେ। ମାଖନ ଶାଗ, ମାଖନ ଡଙ୍କ, ମାଖନ। ଏ ମାଖନର ଆଜି ତିନିଟା ଆଇଟମ୍ କରିମି। ମାଖନ ଫୁଲ। ଚଲୋ। ତ ଘରକେ ଆସିକିରି ଏଟା ଦେଖୁନ୍, ମାଖନଟାକେ ପହଲା କାଟି ଦଉଛେଁ, ଆଉ ପହଲା ଡାଲି ବସେଇଦେମି, ତାରପରେ ଶାଗ ବାଛମି, ଆଉ ମାଖନ ଡଙ୍କର ରାଇଟେ କରମି। ସେଥିରେ ମୁଇଁ ଆଳୁ, ବାଇଗଣ, ମାଖନ, ମାଖନ ଶାଗର ଯେନ୍ ଡଙ୍କଟା ସେଟା ସବୁ ପକେଇକିରି ବେସର ଟମାଟୋ ଦେଇକିରି କରମି। ବହୁତ ବଢ଼ିଆ ଲାଗ୍ସି ଏନ୍ତିକିରି କଲେ। ଆଉ ଗୁଟେ ଶାଗ ହେବା, ଆଉ ମାଖନ ଫୁଲକେ ଏକ୍ସଟ୍ରା କରମି ବୋଲି ଭାବୁଥିଲି, କିନ୍ତୁ ନାଇଁ କରି। ମାଖନ ଫୁଲ ଆଉ କଡି ଦେଇକିରି ଗୋଟେ ଭଜା କରମି ବୋଲିଥିଲି, କିନ୍ତୁ କାଁ ହେଲା ଯେ ନାଇଁ କରିପାରିଲି। ତ ଏତ୍କି କରମି ଆଜି ମୁଇଁ। ତ ଦେଖୁନ୍, ଏଟା ପହଲା କାଟି ନଉଛେ ମୁଇଁ, ଶାଗଟାକେ ବାଛି ନେମି, ଶାଗକେ ଧୁଇ ଆନମି, ତାରପରେ ରନ୍ଧାବଢ଼ା ଷ୍ଟାର୍ଟ କରମି। ତ ଏଇଟା ମୁଇଁ ଦେଖୁନ୍, ରାଇଟା ବସାମି, ସେଥିର୍ଲାଗି ମୁଇଁ ଏଟା କଡ଼େଇ ବସେଇ ଦେଇକିରି ତେଲ ସୁର୍ଷ ଟିକେ ପରଜି ଦେଲି। ଆଉ ସୁର୍ଷଟା ପରଜି ହେଇଗଲା ପରେ କାଟିକି ଯେନ୍ ରଖିଛେଁ ସବୁ ପରିବାକେ ପକେଇ ଦଉଛେଁ। ସୁର୍ଷଟା ଛିଟକିସି କି ନାଇଁ, ହେଥିଲାଗି ଏଇଟା ଗୋଟେ ଘୋଡ଼େଇ ଦଉଥିଲି ମୁଇଁ। ତ ସବୁ ପରିବା ପକେଇଦେବି, ଲୁଣ ହଳଦୀ ଦେଇକିରି ଘୋଡ଼େଇ ଦେବି। ଆଉ ସିଝିଗଲା ପରେ ଟମାଟୋ ବେସରକେ ଗ୍ରାଇଣ୍ଡିଙ୍ଗ କରିକି ରଖିଛେଁ, ସେଟାକେ ବି ଦେଇଦେବି। ଆଉ ବହୁତ ବଢ଼ିଆ ଲାଗ୍ସି। ଆପଣମାନେ କେବେ କରିଛନ୍ ଏନ୍ତିକିରି କି କାଣା ଯେ କହିବେ ମତେ କମେଣ୍ଟ କରିକିରି। ଆଉ ଯଦି ନାଇଁ କରି ବୋଇଲେ କରବେ, ମାଖନ ଶାଗର ଡଙ୍କକେ ଏନ୍ତିକି ରାନ୍ଧବେ, ବହୁତ ବଢ଼ିଆ ଲାଗ୍ସି। ଆଉ ବହୁତ ସହଜ ବି। ଆଉ ନିଜର ବାଡ଼ିରୁ ଆଣିକିରି ଏନ୍ତି ରାନ୍ଧବାକେ ତ ମତେ ବହୁତ ବଢ଼ିଆ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି କହିବେ ମତେ। ତ ଏଇଟା ଦେଖୁନ୍, ଲୁଣ ହଳଦୀ ଦେଇଦେଲି, ଆଉ ଟିକେ ଯାକେ ପାଣି ଦେଇକିରି ଘୋଡ଼େଇ ଦେମି। ଆଉ ସିଝିଗଲା ପରେ ମାନେ ଟମାଟୋ ଆଉ ବେସରକେ ମୁଇଁ ବାଟିକି ରଖିଛେଁ, ସେଟାକେ ଦେଇଦେମି। ତ ଦେଖୁନ୍, ବହୁତ ବଢ଼ିଆ ଭାବରେ ହେଇଗଲା ଆମର୍ ମାଖନ ଡଙ୍କର ରାଇଟା। ଆପଣମାନେ ବି ଥରେ ଏନ୍ତିକରି ବନାବେ, ଦେଖିବେ ବହୁତ ବଢ଼ିଆ ଲାଗ୍ସି। ଆଉ ମାଖନ ଶାଗର ରେସିପିଟା ମୁଇଁ ନାଇଁ ଦେଇ, ମାଖନ ଶାଗ ତ ପ୍ରାୟ ଆମର ଓଡ଼ିଆମାନେ ସମସ୍ତେ ରାନ୍ଧି ଜାନସନ୍। ଆଉ ମୁଇଁ ଖାଇ ଦେଇଥିଲି ବି କେନ୍ସି ରେସିପିଟା। ତ ଯଦି ଦେଖବାର୍ ଲାଗି ଚାହିଁବେ ବୋଲେ କମେଣ୍ଟ କରିକି କହିବେ ମତେ। ତ ଦେଖୁନ୍, ଲାଷ୍ଟ କେତେ ସୁନ୍ଦର ଦେଖାଯାଉଛେ। ତ ଆଜି ମୁଇଁ ଏଇଟା ରାନ୍ଧିଥିଲି ମାଖନ ଶାଗର ଡଙ୍କ ଆଉ ମୁଗର ଡାଲି, ଏଥିରେ ବି ମାଖନ ଟିକେ ପକେଇଥିଲି, ଆଉ ମାଖନ ଶାଗ ଆଉ ଭେଣ୍ଡି ଖଟା କରିଥିଲି, ସେଥିରେ ବି ଟିକେ ମାଖନ ପକେଇଥିଲି। ଆଜିକାଲି ମାଖନ ହିଁ ମାଖନ ସବୁଥିରେ। ତ ଏନ୍ତିକରି ଏଇଟା ଆମର ବେଳାର ଖାଇବା ହେଇଛେ। ତ ଆଶା କରୁଛେଁ ମୁଇଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗଲା ବୋଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ସବସ୍କ୍ରାଇବ୍ କରିକି ଘଣ୍ଟି ବଟନ୍କେ ଦବେଇ ଦେବେ ଆଉ ଅଲ୍ ଅପସନ୍ରେ ସିଲେକ୍ଟ କରବେ, ଯାର୍ ଫଳରେ ମୁଇଁ ଯାହା ବି ଭିଡ଼ିଓ ଅପଲୋଡ଼ କରମି ଆପଣମାନଙ୍କୁ ତାର ନୋଟିଫିକେସନ୍ ମିଲିଯିବା। ତ ଫିର୍ ଦେଖା ହମା ଗୋଟେ ନେକ୍ସଟ ଭିଡ଼ିଓରେ, ସେତେବେଲେ ତକ୍ ରହୁଛେ, ନମସ୍କାର, ଜୟ ଶ୍ରୀ ଜଗନ୍ନାଥ।